ଟାନ, ଝ, ଝ, ଝ। ଗିଡ଼ି ଗି ଜାଁ, ଗିଡ଼ି ଗି ଜାଁ, ଗିଡ଼ି ଗି ଜାଁ। Welcome back to new vlog. ଜୟ ମା ସମଲେଇ, ଜୟ ମା ବୈଷ୍ଣୋ ଦେବୀ। ଆପଣମାନେ ଭଲ୍ ଥିବେ, ମୋର୍ ଆଶା ଆଉର୍ ବିଶ୍ୱାସ ଅଛେ। ଏନ୍ତା ହିଁ ସବୁବେଲେ ଭଲ୍ ତାନ, ଭିଡ଼ିଓକେ ଦେଖୁଥନ୍। ଆଏଜ୍ ହଉଛେ ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ, ଯେନ୍ଟା କି ନୂଆ ଖାଏସୁଁ। ଆଉ ସବେ ଯେନ ବି ବାହାରେ ଥିଲେ ବି କି ଯେନ ଥିଲେ ବି ନିଜର୍ ଘରକେ ଆସିକରି ଘରର୍ ପରିବାର ସାଙ୍ଗେ ନୂଆ ଖାଏସନ୍ ମିଲିମିଶି କରି। ଆଜିର ବହୁତ ବଡ଼ ଖୁସିର ଦିନଟେ ଏ। ଜୟ ମା ସମଲେଇ। ଏନ୍ତା ସବୁବେଲେ ସବୁବେଲେ ସବେ ଭଲସେ ଥାଉନ୍, ମିଶିକରି ରହୁଥାଉନ୍। ଏତେ ମୋର୍ ଅଛେ ମା ସମଲେଇନୁ। ଆଉ ସମସ୍ତଙ୍କୁ ମୋର୍ ଆଡ଼ୁ ନୂଆଖାଇ ଜୁହାର। ଆଉ ଆଜିର ଭିଡ଼ିଓ ବହୁତ ଗଜବ ହେବା, ସବୁବେଲେ ଭିଡ଼ିଓରେ କଣ୍ଟିନ୍ୟୁ ଥିବ, ବିନା ସ୍କିପ୍ କରି ଦେଖୁଥିବ, ତୁମକୁ ପୁରା ଇଣ୍ଟରେଷ୍ଟିଂ ଭିଡ଼ିଓ ଆଜି ଦେଖାମି ପୁରା, ସବୁବେଲେ ଭିଡ଼ିଓରେ କଣ୍ଟିନ୍ୟୁ ଥିବ। ଇଟା ମୁଇଁ ଫିଲ୍ଡକେ ପହଞ୍ଚି ଗଲି, ଆଉ ଫିଲ୍ଡକେ ଆସିଲେ ବେଲେ ଟିକେ କାମ ରହିଯାଇଛେ, ଯେନ୍ଟା କହିଥିଲି କି ଆଜି ନୂଆଖାଇ ଦିନ ଯେନ୍ ମେଚ୍ ହେସି ବୋଲିକରି, ମେଚ୍ ହେବା ଯେ ଟିକେ କାଁ କରବ କହ, ଏଇଟା ଟିକେ କେଚରା ରହିଯାଇଛେ, ତାହେଲେ କେଚରା ଟିକେ ଫିକ୍ମୁ, ତାହେଲେ କେଚରା ସଫା କଲେ କେନ ଯେ ଟିକେ ମେଚ୍ ଖେଲି ହେବା। ଟିକେ ଟିକେ ଲଟା ରହିଯାଇଥିଲା ତ ସେଟା ଫିକ୍ଲେ ଯାଏ। ଦେଖି ପାରୁଥିବ ପଡ଼ିଛେ ଲଟା ମାନେ, ଟିକେ ଲଟା ପଡ଼ିଛେ, ଲଟା ଟିକେ ଫିକିଦେମୁ। ତାପରେ ଆଜିର 3 ବଜେ ମେଚ୍ ଷ୍ଟାର୍ଟ ହେବା ଆମର୍ ପିଲା ଆଉ ପିଲାମାନଙ୍କଟା, ବିହା ହେଲା ମାନଙ୍କଟା ମେଚ୍ ହେବା। ତାହେଲେ ସବୁ ଛୁଆମାନେ ଫୁଟବଲ୍ ଖେଲମୁ ବହୁତ ବଢ଼ିଆ ସେ ମିଳିମିଶି କରି। ଆଉ ଫୁଟବଲ୍ ମେଚ୍ର ବି ହେବା ବେଲେ ଦେଖାମା, ସେ ଗୋଟେ ଦେଖାମା, ଭିଡ଼ିଓରେ ଏନ୍ତା ଦେଖୁଥିବ। ତାହେଲେ ଆଗକେ ଆଜି ଦେଖାମି ଘରେ ଆମର୍ ନୂଆ କେନ୍ତା କେନ୍ତା କରସୁଁ, କେନ୍ତା କରସୁଁ ଯେ ନୂଆ ଖାଇଲେ କାଣା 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 କରସୁଁ ସେ ଦେଖାମି, ଭିଡ଼ିଓରେ କଣ୍ଟିନ୍ୟୁ ଥ। ନୂଆଖାଇରେ ପହେଲା ମା ସମଲେଇଙ୍କନୁ ପୂଜା କରସୁଁ, ତାପରେ ଆମର୍ ନୂଆ ଧାନ୍ ନାଇଁ ଥିସି କେଁ, ନୂଆ ଧାନ୍ ଆନିକରି ପୂଜା କରସୁଁ, ତାପରେ ନୂଆ ଖାଏସୁଁ, ତାପରେ ପିଠା ପଣା ଯାହା କରିଥିବ ତାପରେ ଘିଚମୁ। क्या बोला तूने? ତାପରେ ଦେଖୁଥିବ ଭିଡ଼ିଓରେ କେନ୍ତା ଘିଚା ପଡ଼ବା ଯେ ପିଠା ପଣା ଖାଏମୁ, ତାପରେ 3 ବଜେ ହେଲେ ଫୁଟବଲ୍ ଖେଲିମୁ। ଭିଡ଼ିଓକେ ବିନା ସ୍କିପ୍ ଦେଖୁଥିବ, ଏନ୍ତା କଣ୍ଟିନ୍ୟୁ ତ ଆଗକେ ଦେଖୁଥିବ। ଇଟା ଅଧା କାମ ରହିଥିଲା, ଏ ପିଲାମାନେ ଇଟା କାମ କରୁଛନ୍, ଇଟା ଲଟା ଫିକୁଛନ୍। ଇଟା ସାହିଲ ବାବୁ, ସାହିଲ ବାବୁ ଇଟା କେଭୁ କାମ ନା କରୁଥି, ତାହାକେ ଆଜ୍ କାମ କରେ ବୋଲୁଛନ୍ ଇଟା। ପିନ୍ଧେ ବୋଲବ ଯୋ। ତାର ଧୁତି ହିଟି ଯାଉଛେ, ଧୁତି କେନ୍ତା ଆନି ଦେବ ଯୋ। ବୋଲେ ହେଲେକେ ଡାକବ ଯୋ। ଏଟା ପିଣ୍ଟୁ ଭାଇ ଟିକେ ଧୁତି ପିନ୍ଧି, କାଁ ଧୁତି ପିନ୍ଧି? ଏଟା ନୂଆଟା ହୋ, ସବୁଥି ଫିକି ହେଇଯାଉଛି। ଇଟା ଗୁଟେ ଗାମଛା ଦେଇଛନ୍ ଯେ ଆରେ ଗୁରେଇ ରାକ୍ଷୀ ବାନ୍ଧି ସାରିଲା, ଏଟା ଧୁତି ତାକର ହିଟି ଗଲା ଏଛୁ। ହଁ। ଇଟା ସଜ ବଜ ଚାଲିଛି। ଏଛନୁ ଗାଁ ଭେଟ ଘାଟ ହେମା, ଜୁହାର, ଇ ନୂଆଖାଇ ଜୁହାର ସମସ୍ତଙ୍କୁ। ଏଟା ଘରର ପୂଜା କରି ସାରିଲୁନ, ଏଟା ମୁଇଁ ରାକ୍ଷୀ ବାନ୍ଧି ସାରିଲୁନ, ଏଛୁନ ଧୁତି ପିନ୍ଧିଛେ, କେନା ଦିଛେ, ଦେଖ ଏଟା। ତାହେଲେ ଏଟା ଆମେ ଗୋଡ଼ ଧୁଇମୁ, ଆଉ ଏଟା ପୂଜା ପାଠ ସରିଗଲାନ, ଗୋଡ଼ ଧୁଇମୁ, ତାପରେ ଖାନା ପିନା କରିବୁ। ଦେଖୁଥ ଭିଡ଼ିଓରେ ଆଗକେ ଦେଖୁଥ। ଏଟା ବଡ଼ ମାନଙ୍କୁ ଗୋଡ଼ ଧୋଉଛନ୍ ଏଛୁନ ଦେଖ। ବବଲୁ, ନୂଆଖାଇ ଜୁହାର। ଜୁହାର, ଜୁହାର। ନୂଆଖାଇ ଜୁହାର, ନୂଆଖାଇ ଜୁହାର। ନୂଆଖାଇ ଜୁହାର। ଇଥର ସବକର୍ନୁ ଆଘ ରେଡି ହେଇକରି ଥିଲା ବୋ। ନାହେଲେ ତାରଟା ଲେଟ୍ ହେସି, ଇଥର ସବକର୍ନୁ ଆଘ ଥିଲା। ସବୁ ଇଟା ଡାକି ଯାଇଥାଏ ବୋ। ନୂଆଖାଇରେ ଏଇଟା ସମସ୍ତଙ୍କୁ ଆମେ ବଡ଼ମାନଙ୍କୁ ଗୋଡ଼ ହାତ ଧୋଇସୁଁ, ଏଇଟା ଆମର୍ ରୀତି ନିୟମ ହେ। ହେଲା, ହସୁଛି। ଆଉ ଏଟା ସଭେ ଧୁଇବେ ଅଛନ୍, ସଭେ ଧୁତି ପିନ୍ଧିଛନ୍, ଦେଖୁଛ କି ନି କେନ୍ତା ଗୋଟେ ବଢ଼ିଆ ଦିଶୁଛେ ନୂଆଖାଇରେ ଆମେ ସଭେ ଧୁତି ପିନ୍ଧି। ମୋରଟା କେନ୍ତା ଉଡ଼ି ଯାଉଛେ ବେ, ଇଟା ଲୁଙ୍ଗିଟା। ଇଟା ଲୁଙ୍ଗି ପୁରା ଉଡ଼ି ଯାଉଛେ ଯେ କହୁଛେ। ପୂଜା କରସୁଁ ନୂଆଖାଇକେ। ବଡ଼ ଲୋକ୍ ପୂଜା ପାଠ। କାକା, ଓକା। ନୂଆଖାଇରେ ଆମେ ଏନ୍ତା ସମସ୍ତେ ବଡ଼ମାନଙ୍କୁ ଗୋଡ଼ ହାତ ଧୁଇସୁଁ। ଏଟା ଗୋଡ଼ ହାତ ଧୁଇ ସାରିଲେ ତାପରେ ଏଟା ଆମେ ତାପରେ ଆମେ ଘିଚାନ ଟନା ଦେମୁ, ତରକାରୀ ସାଙ୍ଗେ ପୁରୀ ପୁରା। ସାଙ୍ଗେ ପୁରୀ ଜଲପାଣି। ପୁରୀ ସାଙ୍ଗେ ଫେରି ଜଲପାଣି ହେବା। ଏଟା ଫେରି ଦେଖି ପାରୁଥିବ। ଆଜି ନୂଆଖାଇରେ ବହୁତ ଭଲ୍ ଲାଗୁଛେ, ସମସ୍ତେ ଅଛନ୍ ଯେ ଏଟା ପୁରା। ଏଟା ବବଲୁ ଭାଇ ଟିକେ ପୁଡ଼ିଆ ଟିକେ କାପ୍ କାପ୍ କରି ଦଉଛନ୍। ଉପାସ ହେଇକରି ଦେଖି ପାରୁଥିବ। ଏଟା ଉପାସ କରିଥିଲେ, ସକାଲୁ ଉପାସ କରିଥିଲେ, ପୂଜା ପାଠ କଲେ, ଏଛୁନ୍ ଟିକେ ପୁଡ଼ିଆଟେ ଟିକେ ଭରିଛନ୍ ଟିକେ, ତାକର ମାଉଥ ଫ୍ରେଶ ହେ ଏଟା। कौन हैं ये लोग? कहाँ से आते हैं ये? ଟିକେ ନୁହେଁ ପିଏ ଯେ, ମତେ ଆଉ ପିଣ୍ଟୁ ଭାଇ ପାଏନ୍ ନୁହେଁ ପିଅନ୍, ଏଟା ଉପାସରେ ଅଛନ୍ ପୁରା। ନିର୍ଜଲା ଉପାସରେ ଅଛନ୍। ଆଉ ଏଟା ଚୁଟକି ଭଉଣୀ ଏଟା ଗୋଡ଼ ହାତ ଧୁଇଲେ ନ ଏଟା। ଏଟା ଆସଲେ ଆମର ପିଣ୍ଟୁ ଭାଇ, ପିଣ୍ଟୁ ଭାଇ ଆସଲେ ଏଛୁନ୍ ଗୋଡ଼ ହାତ। ପିଣ୍ଟୁ ଭାଇ ପୁରା ଧୋତିରେ ପୁରା ବହୁତ ବଢ଼ିଆ ଧୁଇଛନ୍ ଏଟା। ବବଲୁ ଭାଇ ଏଛନୁ ଆଉଛନ୍। ଇମାନେ ଏଛନୁ ରାୟପୁରେ ରହୁଥିଲେ, ଇଟା ନୂଆଖାଇ ମାନି ଆଇଛନ୍ ଆମର ବବଲୁ ଭାଇ। ଇଟା ମୋର୍ ପାଲି ବି ପଲେଇ ଆଇଲାନ, ମୁଇଁ ଫୁର୍ତ ଫୁର୍ତ ହଉଛେଁ। ଟିକେ ପାଖଲେ ପଡ଼ବାର୍ ଲାଗି। ଲାଇନ୍ ଲାଗିଛେ। ଲାଇନ୍ ଲାଗିଛେ। ଇଟା ମନ୍ଦିର ଦର୍ଶନ ହେ ପୁରା। ସବୁଠୁ ବଡ଼ ଦର୍ଶନ ହେଲା ମା ବାପାର ଦର୍ଶନ। ଏଠାନୁ ବଡ଼ କିଛି ଜିନିଷ ନାଇଁ। ତୁଇ ମୋଟା ଲୋକ୍ ନା ବବଲୁ ଭାଇ, ଉପରେ ଥି କରିଦେଲେ ବି ଚଲବ। ପୁଡ଼ିଆ ଖାଇ ଦେଇଛ, ଆଉ ଏନ୍ ଟିକେ ଥୁକ, ଆଉ ଦୁଇ ପଦ କାଣା କିଛି କହ। ଏଇଟା ଆମର ହେଲେ କୁନା ଭାଇ, ଅକ୍ଷୟ ଭାଇ। କୋରିଆ ବି ନେଇ ଯାଉଛ, ଆଶୀର୍ବାଦ କାକା, ଦଉଛ। ବାଡ଼ିଟେ ଧରି। ଇଟା ହେଲେ ଆମର ସବୁଥିରୁ ବଡ଼ ଭାଇ ପ୍ରଶାନ୍ତ ଭାଇ ଏଇଛନ୍ ଇଟା। ଟିକେ ଲାଜକୁରିଆ। ହଁ, ଟିକେ ପିଲା ଟିକେ ଲାଜକୁରିଆ ହଁ। କାଁ କର୍ମା, ଫେର୍ ବି ତାକର୍ କର୍ତ୍ତବ୍ୟ ସେମାନେ କରୁଛନ୍। ହେଥିର୍ ଲାଗି ଟୁକେଲ ଦେଖି ନାଇଁ ଯିବାର। ହଁ, ଲାଜେଇ ଆସନ୍ ଯେ ଟୁକେଲ ଦେଖି ନାଇଁ ଯାଉଛନ୍, ଡିଣା ବୁଣା ଏନ୍ତା ବୁଲୁଛନ୍। ବାକି କେହି ଆମେ ଭାଇମାନେ ନୁହେଁ ବି, ଆମ ସବେ ଡିଣା ବୁଣା। କେନ୍ କେନ୍ ଅଛ ବୋଲେ ଖୋଜି ଖୋଜି ଦେବ। କେନ କେନ ଟୁକେଲ ଅଛେ ବୋଲେ ଆମର ପ୍ରଶାନ୍ତ ଭାଇ ଟୁକେଲ ଖୋଜି ଦେବ, କଣ୍ଟାକ୍ଟ କରବ, କମେଣ୍ଟ ମାରିକରି ଜଣାଇବେ। ଭାଇର ବୁଲା ପାଚି ଗଲା ନ ବୋଲ। ଆଉ ସରିଲା ବୋଲେ ଆମର ପିଲାମାନେ କେନ୍ତେ ନାଚୁଛନ୍ ଦେଖ। अभी मजा आएगा ना। ଯାଇ ଦେ, କାରେ କାରେ। ଇଟା ତରକାରୀ, ପୁରୀ, ପକୋଡ଼ି ପଲେଇ ଆଏଲା। ଇଟା ଏଛୁନ୍ ଆମେ ଖାଇମୁ, ଇଟା ସବେ ଖାଇ ବସଲେନ। ଇଟା ମୁଇଁ ବି ଖାଇମି। ଇଟା ବାଇଗଣ ବରା ତାର ଉପରେ ଅଛେ। ଏଛୁନ୍ ବାଇଗଣ ବରା ସାଙ୍ଗେ ତରକାରୀ ଟିକେ ଖାଇଦେମା। ଆମେ ଏଟା ପ୍ରସାଦ। ଇଟା ପ୍ରସାଦ, ମୋର ବଡ଼ ମା ପ୍ରସାଦ ଦେଇଛେ, ପ୍ରସାଦ ଖାଇବା ଆଇଛୁ। ବଡ଼ ମା, ନୂଆଖାଇ ଜୁହାର କରିଦେ ସମସ୍ତଙ୍କୁ। ନୂଆଖାଇ ଜୁହାର। ମୁଇଁ ଆଜ୍ ନୂଆ ଖାଇଲି, ସେଥିର୍ଲାଗି ମୁଇଁ ସମସ୍ତଙ୍କୁ ଜୁହାର କରୁଛେଁ, ନୂଆଖାଇ ଜୁହାର। ଏଟା ହଏ ବୁଝଛୁ, ଘରର ଆମର ପରିବାରଟା ଇନ ଖାଉଛୁ ସାଙ୍ଗେ, ଭଲ୍ ମସ୍ତ, ଭଲ୍ ଲାଗୁଛେ। ଇଟା ମୁଇଁ ବାବାର ଆଶୀର୍ବାଦ ନେଲି, ଇଟା ଖେଲି ବାହାରଲୁ ନ, ଇଟା ସବେ ବାହାରି ଗଲେ ନା, ଇଆଡ଼େ ଦେଖେଇ ଦିଅ କ୍ୟାମେରାମ୍ୟାନ୍ ଟିକେ। ସିଆଡ଼େ ଆମର ସାଥୀ ଲୋଡ଼। ଅଛେ, ନୂଆଖାଇ ଜୁହାର କରିଦେ। ନୂଆଖାଇ ଜୁହାର ମୋଟେ ସମସ୍ତଙ୍କୁ। ଚା ଦେଖ, ପିଲାମାନେ ବାହାରି ଗଲେ ନ ସବେ। ଏଟା ଫୁଟବଲ ମ୍ୟାଚ୍ ହେବା। ଚାଲ ଦେଖମା ଆଗକେ। ତାହେଲେ ଆଗକେ ଦେଖ, ଫୁଟବଲ ପଡ଼ିଆରେ ଫେର୍ ଭେଟ ହେମା। ଆଜି ଆମେ ଫୁଟବଲ ଖେଲି ଯିମୁ, ଦେଖବ କେନ୍ତା ଫୁଟବଲ ମୁଇଁ ଖେଲମି ଫୁଟବଲ, ତୁମେ ଦେଖବ। मारो, मुझे मारो, मारो, मुझे मारो, मारो। नहीं, ये ହେ, ସାଇଡ୍ ହୋ, ମୋର ବାଗି, ହେ, ଛାଡ଼, ଛାଡ଼। ମୋର ବାଗି ପ୍ଲେୟାର କେନ ପାଇବ କାଁ କହ ମାନେ? ଛାଡ଼, ମାନେ କେନ୍ସି ନ ନୁହେଁ। ଖେଲବାର୍ ଲାୟକ ନ ନୁହେଁ। ଏଟା ଖେଲବାର୍ ଲାଗି ମାଡ଼ ହେଇଗଲେ ନ ପୁରା, ପିଲାମାନେ ଧୁମାଧୁମ ରେ କେନ୍ତା ଖେଲବ? ରେଗଡ଼ା ରୁଗଡ଼ି ମାରବ କି? ତାକୁ ଆଗ ରେଗଡ଼ା। ଏ ତାକୁ। ହଁ, ସାଦା ଘରକୁ। ହଁ। ଏଟା ପୁରା ରେଡି ହେଇକରି ଗଲୁନ, ଏଟା ପୁରା ଜାର୍ସି ଫାର୍ସି ପାଏନ୍ ଫାଏନ୍ ସବୁ ଧରା ହେଇଛେ। ଏଟା ଆମର ପିଲାମାନେ ଯାଉଛନ୍ ଏଟା। ଫୁଲ୍ ଜୋସ୍‌ରେ ଅଛନ୍ ପିଲା। ଫୁଲ୍ ଜୋସ୍‌ରେ ଅଛନ୍, ଫୁଲ୍ ଜୋସ୍ ଥି ଏଟା ଅଛନ୍, ଫୁଲ୍ ଜୋସ୍। ଏଟା ପ୍ଲେୟାର ମାନେ ପୁରା ସାଇକେଲ ଥି ଆନୁଛନ୍ ସାମାନ ପତର। ଏଟା ପୁରା ଜୟ ମା ସମଲେଇ। ବହୁତ ମେହନତକାରୀ ପିଲାମାନେ ଅଛନ୍। ଏଟା ପୁଟଲ ପୁତରୁ ରିକ୍ସା ବାଲା ପିଲା ହେଇଛେ। ଆମେ ଯିମା, ଆମର୍ ଅବିହାରୀ ଟିମ୍ ନିକେ ରେଡି ହେଲେନ, ତାକର୍ କୋଚ୍ ବି ଅଛନ୍, ପଚରାମା କେନ୍ତା କେନ୍ତା ରେଡି ତାନ ତିଆରି ଚାଲିଛେ। ହେତେ ଦିନର ମେହନତଟା ଯେନ୍ ପୁରା ରଗଡ଼ା ରଗଡ଼ି ଯେନ୍ ମେହନତ ଚାଲିଥିଲା, କେନ୍ତା ଯେ ପଚରାମା ଟିକେ। ଏଟା ମ୍ୟାନେଜର ଆଜ୍ଞା ନମସ୍କାର। ମ୍ୟାନେଜର ଆଜ୍ଞା ନମସ୍କାର। ଆମର୍ ୟୁଟ୍ୟୁବ୍ ଚ୍ୟାନେଲରେ କିଛି ଆମକୁ ତମକୁ ପଚରାବାର ଅଛେ। ହଁ, ପଚରା। ବୋଇଲେ କେନ୍ତା କେନ୍ତା ପ୍ରାକ୍ଟିସ ଚାଲିଛେ? ପ୍ରାକ୍ଟିସ ବହୁତ ଜୋରଦାରରେ, ମୋର୍ ପିଲାମାନେ ଦେଖି ପାରୁଥିବ। ସବୁ ଏକ ସେ ଏକ ପ୍ଲେୟାର ଅଛନ୍। ବୋଇଲେ ରେଗଡ଼ା ରୁଗଡ଼ି ଗେମ୍ ହେଇପାରବା ତ? ରେଗଡ଼ା ରୁଗଡ଼ି, ଗୋଡ଼ ଫ୍ରାକ୍ଚର ବି ହେଇପାରେ ଯଦି ଟାନ୍ ନାଇଁ ନେବ। ଏଇଟା ଆମର କ୍ୟାପ୍ଟେନ୍। ଗୁଲି କେ। ଗୁଲି ହାତ ଦିଏ। ତାକର୍ ଟିମ୍ ତ, ଆମର୍ ଅବିହାରୀ ଟିମ୍ ତ ବହୁତ ମଜବୁତ ଦିଶୁଛନ୍। ତମେ ପାରବ କି ନାଇଁ ପାରବ ଟିକେ ଜୋସ୍। ପାରମା କି ନି ପିଲେ? ଏକ ନମ୍ବର। କହିଦିଅ ଟିକେ। ଜୋସ୍ ତ ନାଇଁ ନ ଲେଖାନ୍ ଲାଗୁଛେ, ଟୁଣର ଆବାଜ ନୁ ଜୋସ୍ ନାଇଁ ନ ଲେଖାନ୍ ଲାଗୁଛେ। କହିଦିଅ ରେ, ଏନେ କାଁ ବୋଲୁଛ? ହେଇଯିବା। ଚିରି ହେଇଯିବା। ଚିରି ହେଇଯିବା। ନେଟ୍ ଚିରି ହେଇଯିବା ବୋଲ। ପିଲା ଅଛନ୍, ପିଲାମାନେ ଜୋସ୍ ଦେଇ ଗୋଡ଼ ଲେପି ଯିବା ଲୁହା ବାଗି। ଆଗକେ ଦେଖମା ମ୍ୟାଚ୍ କେନ୍ତା ହଉଛେ ଦେଖମା, ତାହେଲେ ଆଗକେ ଦେଖମା। ପିଲାର ଗୋଟେ ଟିମ୍ ଏଟା ପଲେଇ ଆଇଲେନ ଆମର୍ ଅବିହାରୀ ଟିମ୍‌ର, ଆଗକେ ଦେଖି ପାରୁଥିବ, କ୍ୟାମେରା ଦେଖେଇ ଦିଅ ଟିକେ ଆଗକେ। ତାପରେ ଆମର୍ ବିହାରୀ ଟିମ୍ ସିଆଡ଼େ ତାକୁ ଡିସ୍କସ ଚାଲିଛେ, କେନ୍ତା ଖେଲବେ କେନ୍ତା ନାଇଁ ଯେ। Hello guys. Hello guys. Subscribe କରନା। ଆମେ ନା କହୁ, ଆମେ ଅଲଗା ଲୋକ। ଆସୁଛନ୍, ଫେନ୍ ଏନ୍ତା ଖେଲି ଖେଲି ଆସନ୍। ଆର୍ ତମର୍ ନାଁ କମନ୍, ତମର୍ ନାଁ ହିଁ ରହେବା, ବଡ଼ ଆନନ୍ଦ ଗବା। ହରି ବୋଲ। ଆଉ ଇନର୍ ପୁଞ୍ଜି ପଥର ନୀଳକଣ୍ଠେଶ୍ୱର ବାବା। ଗ୍ରାମପତି। ଗ୍ରାମପତି। ଆରୁ ଇନ ଗ୍ରାମର ନୀଲଡୁଙ୍ଗୁଡ଼ି। ଭୀମଗୁଡ଼ି। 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 ଆଉ ଇନ ଯେତ୍କି ବୁଢ଼ା ବୁଢ଼ୀ ଅଛନ୍, ବୃଦ୍ଧ ଲୋକକୁ ଆମେ ଜୁହାର କରୁଛୁଁ ଯେ ଛୁଆମାନଙ୍କୁ ଆଶୀର୍ବାଦ ଦିଅ। ସବୁ ବର୍ଷ ଜିତି ଜିତି ଆସନ୍। ସବୁ ବର୍ଷ ଜିତି ଜିତି ଆସନ୍। ତମର ନାଁ ରଖିବେ, ସବୁ କରିବେ। ବଡ଼ ଆନନ୍ଦ। ଆମର୍ କ୍ୟାପ୍ଟେନ୍ ପଲେଇ ଆସ୍ଲେ। ନମସ୍କାର, ନୂଆଖାଇ ଜୁହାର। ନମସ୍କାର। ଆଉ ଆପଣଙ୍କର ପ୍ରିପାରେସନ୍ କେନ୍ତା ଚାଲିଛି ଗେମ୍ ଉପରେ? ନୂଆଖାଇ ଯେନ୍ ଖେଲି ଯାଇଛ ଟ୍ରଫିଟା ଯେନ୍? ହଁ, ନୂଆଖାଇ ଭେଟ୍ ତ? ଭେଟ୍‌ର ଯେନ୍? ଆମେ ପ୍ରିପେୟାର କରିଛୁ, ଆମେ ସିନିୟର। ହଁ। ଆମେ କିଛି ଶିଖିଛୁ, କିଛି ଶିଖ୍ମୁ। ଆମେ ନୁହେଁ ଶିଖି ସାରୁ। ନୁହେଁ ଶିଖି ସାରୁ। ଆମେ ଆଜି ନାଇଁ ଚଲବା, ପୂର୍ବ ଚଲୁ ଚଲୁଛେ। ଆଉ ଆମେ ଭଲ୍ ଲାଗି ଖେଲସୁଁ, ଖରାପ ଲାଗି ନାଇଁ ଖେଲୁ। ଠିକ୍। ଆଉ ଇ ବର୍ଷ ଇ ଟ୍ରଫିଟା ନେଇ ପାରବେ ତ? ନାଇଁ, ନାଇଁ। ଚେଷ୍ଟା କରମୁ। ଆରାମ ସେ ଖେଲବେ। ନାଇଁ, ଚେଷ୍ଟା କରୁଛୁ। ଚେଷ୍ଟା କରୁଛୁ। ଚେଷ୍ଟା କରୁଛୁ। ଜିତବାର୍ ଲାଗି ଆମେ ଚେଷ୍ଟା, ଆମେ ସବୁବେଳେ ରହିସି, ଆଉ କରବାର୍ ଚେଷ୍ଟା କରୁଛୁ। ହାର୍ ଜିତ୍ ଖେଲ୍ ଅଛେ, ଯେ ଜଣେ ହାରବା, ଜଣେ ଜିତବା। କିନ୍ତୁ ଇଜ୍ଜତ ସେ ହାରବାଟା ସବସେ ଭଲ୍। ଖେଲ୍ ଜିତ୍ ହାର୍ ଜିତ୍ ଖେଲ୍ ଅଛେ। ସବକରେ। ଆଜ୍ଞା। ଆମେ ପୁରୁଣା ପ୍ଲେୟାର ଆମେ। ପୁରୁଣା ଅଛୁ ଆମେ। କେ 60 ବର୍ଷ ନା, 50 ବର୍ଷ ନା, ଆରୁ ଆଗ ବାକି ଖେଲି ପାରମୁ ବୋଲେ ତ ମାନେ ଆମର କିଛି, ଆମର ଯେ ଶିଖିଛୁ, ତମର ଶିଖିତ ବଢ଼ିଆ। ଆମର କିଛି ନାଇଁ ଶିଖିଛୁ। ଆମେ ଶୁନ୍, ଆମେ ଖେଲଟା ଭଲ୍ ଜିନିଷ, ଖରାପ ଜିନିଷ ନୁହେଁ। ଆମେ ପିଲାକୁ କେନା କରି ଶିଖିବେ, ଆମେ ତାକୁ ଉଦାହରଣ ଦେମା। କେନା ଶିଖ ଭଲସେ ବୋଲିକରି। ସେ ଦେଖି ଆମେ ଗୁଟେ ଗୁଟେ ଚାଲିଛି। ଆପଣ କହୁଛନ୍, ଚାଲିଛି। ହାତ ଗୁଣ ବଚିକି ଯେ ଫୁଟବଲ ଖେଲସି, ତାକେ ଖେଳାଳି। ଆଉ ରାଗ ରଶ୍ମି ଖେଲବ, ନୋ ଖେଳାଳି। ତାକର କୋଚ୍ ଆଜ୍ଞା ଏତେ ଗରମ ହେଇଗଲେନ ଯେ କି ନି ପୁରା ଫିଲ୍ଡ ଭିତରକେ ଢୁକି କରି ତାମାନେ ବି ଖେଲି ଦେବାର ଧ୍ୟାନରେ ଅଛନ୍ ପୁରା। କୋଚ୍ ଆଜ୍ଞା ନମସ୍କାର। ଆପଣ ଟିକେ କିଛି କହୁନ୍, ଆପଣଙ୍କର ପ୍ଲେୟାର ମାନେ କେନ୍ତା ପ୍ରିପାରେସନ୍ କରିଛନ୍? ମୋର ପ୍ଲେୟାର ମାନେ ଏତେ ଖରାପ, ଖରାପ ନାଇଁ, ଏତେ ବଢ଼ିଆ ଯେ ନୂଆଖାଇ ଉପଲକ୍ଷେ ଖେଲୁଛନ୍। ଏତେ ବଢ଼ିଆ ଯେ ଏକ ପ୍ଲେୟାର ନାଇଁ ନା। ଆମର ସେ ହେଇଗଲା ଆମର ଡିଷ୍ଟ୍ରିକ୍ଟ ପ୍ଲେୟାର। ଯେ ବହୁତ ବଢ଼ିଆ। କମ୍, କମ୍, କମ୍। ଦେଖି ପାରୁଥିବେ ପିଲା କେତେ ଜୋଶ, କୋଚ୍ ଆଜ୍ଞାର କେତେ ଜୋଶ ଯେ। କାଣା ଦୌଡ଼ି ବୁଲୁଛନ୍। ଫିଲ୍ଡ ଭିତରେ ପ୍ଲେୟାର ଅଛନ୍, ଲେକିନ୍ ବାହାରେ କୋଚ୍ ଅଛନ୍, ଲେକିନ୍ ସେମାନେ ବି ଦୌଡ଼ି ଯାଉଛନ୍। କମ୍, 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 ଫାଷ୍ଟ। ପୁରା ଫିଲ୍ଡ ଭିତରକେ ପଲେଇ ଗଲେନ କୋଚ୍ ଆଜ୍ଞା, ଦେଖି ପାରୁଥିବେ ଫିଲ୍ଡ ଭିତରକେ ପଲେଇ ଯାଇଛନ୍। ଇଟା ପୁରା ଏନ୍ତା ଲାଗୁଛେ କି ନିଜେ ଅଛନ୍ ଯାଇକରି ଖେଲି ଦେଇଥିଲେ କେନ୍ ଲାଗୁଥିବା ତା ସେ କୋଚ୍ ଆଜ୍ଞାକୁ। ଇଟା ପୁରା ଜୋଶରେ ଢୁକି ଯାଇଛନ୍ ପୁରା। ଆରେ ଏ ମାର ନା ଭାଇ, ମ୍ୟାଚ୍ ରେ ହୋ ଗୟା। ବହୁତ ବଢ଼ିଆ ଖେଲଛନ୍ ଦୁଇ ଟିମ୍, ପୁରା 1-1ରେ ଅଛନ୍, ପୁରା କୋଚ୍ ଆଜ୍ଞା ବି ଜୋଶରେ ଅଛନ୍। ଫେର୍ ବି ପୁରା ମତେ ଲାଗୁଛେ 3-4 ବି ହେଇଯିବା ଲେଖେନ୍ ଲାଗୁଛେ ଗୋଲ୍। ବହୁତ ବଢ଼ିଆ ଚାଲିଛେ ଗେମ୍ ମାନେ ଇଟା। ବର୍ଷା ଟିକେ ଝିପିର୍ ଝିପିର୍ ହଉଛେ, ଲେକିନ୍ ଗେମ୍ ବି ଦେଖବାର୍ ମଜା ଲାଗୁଛେ। ଫିଲ୍ଡର ବାହାରେ ଦେଖେ ଦେନୁ 2-3 ଲାଖ ଲୋକ୍ ପୁରା ଅଛନ୍, ପୁରା ଜନସଂଖ୍ୟା ଘମାଘମ ଅଛେ ପୁରା। कैसा लगा मेरा मजाक? ବନ୍ଦ ହେଇଯାଉଛି। ସିଧା ହେଇଗଲେ ପୁଲିସ। ଡି ଏରିଆ ନୁ ଖାଲି ଦେବୁ, ହୁଡୁ ହୁଡୁ। ହୁଡୁ ଯା, ହୁଡୁ ଯା। 2-1 ତ ବୋଲଛେ। ଆଇସନୁ 2-2 ହେବା। ଜାନିଛୁ, ଜାନିଛୁ ତାରଟା। କେ ଅନିଲ କେ? କେ ଅନିଲ? ଚାଲ ଭିତରେ, ଭିତରେ। ଆରାମ ସେ, ଆରାମ ସେ। ଓକେ। ସାବାସ୍, ସାବାସ୍, ସାବାସ୍। ରେଫରି କହେବା, ମୁଇଁ ନାଇଁ କହେ। ଚିଣ୍ଟୁ କହେବା, ଚିଣ୍ଟୁ କହେବା। ଗୁଟେ। ଭାଇ, ଚୁପ୍ ରହ। ଫସି ଗଲୁ। ଏକ ନମ୍ବର।